ଆମେ ଏଇ ଭିତରେ ଆମେ ପାଞ୍ଚ ଖଣ୍ଡ ଗାଁ ଅଛୁଁ, ବେତମୁରା, ଗିଧା, ଆଉ ବଲଣ୍ଡା, ବୁଦଲା, ଚାର୍ ପାଞ୍ଚ ଖଣ୍ଡ ଗାଁ ଅଛୁଁ ଏଇ ଭିତରେ। ଆଉ ଏଇ ପହଁରି ପଞ୍ଚାୟତ ଆଏ ଆମର, ଆଉ ବ୍ଲକ ଲଖନପୁର, ଜିଲ୍ଲା ଝାରସୁଗୁଡ଼ା। ଆଉ ଏଇ ଭିତରେ ଏନ୍ତା ଅବସ୍ଥାରେ ଅଛୁଁ, ଏନ୍ତା ସଂକୀର୍ଣ୍ଣ ରାସ୍ତା ଅଛି ଏଇ ଭିତରେ। ଇ ଭିତରୁ ଆମର ପହଁରି ସ୍କୁଲକେ 30-40ଟା ପୁଅ ଝିଅ ହେଇକରି ଯାଉଛନ୍ ସ୍କୁଲକେ ପାଠ ପଢ଼ି। ସଂକୀର୍ଣ୍ଣ ରାସ୍ତା, ଗାଡ଼ି ଗୁଟେ ଚାରି ଚକିଆଟେ ଆସ୍ଲେ ସାଇଡ୍ ଦେବାର୍ ଲାଗି ରାସ୍ତା ନାଇଁନ, ଉତିର୍ ଗଲେ ବେଲେ ସାଇକେଲ ବାଲେ। ବେଲେ ଇଟା ଅନେକ ଦିନୁ ଆମେ କମ୍ ଟା ବି 50 ବର୍ଷ ଆମେ ଆପତ୍ତି କରି ଆସୁଛୁ ସରକାରକେ, ଏ ରାସ୍ତା ଟିକେ ମରାମତି, ଟିକେ ଚଉଡ଼ା ହଉ ବୋଲିକିରି। ଆଉ ସେ ହଁ ହଁ କହିକିରି ଏକଦମ୍ ଚାଲି ଦଉଛନ୍, ଆଉ କେବେ ନାଇଁ ହେଇପାରବା। ଆଜକାଲ ବହୁତ ଅସୁବିଧା ହଉଛେ ଏ ରାସ୍ତାର ଲାଗି। ଇଟା ଜଲଭଣ୍ଡାର ଆଜ୍ଞା ଗୁଟେ ସାଇଡରେ ଦେଖୁନ୍, ହୀରାକୁଦ ଜଲଭଣ୍ଡାର ପିଟି ହଉଛେ ରୋଡରେ ଆସିକିରି, ଆଉ ଗୁଟେ ସାଇଡରେ କଣ୍ଟା ଅଛି, କଣ୍ଟା ପାଣି ଅଛି ଇଟା। ବେଲେ ଇ ଏଡ଼େ ବିପଦ ଜାଗା, ଦୁହି ଆଡ଼େ ପାଣି ଅଛି, ଆଉ ସଂକୀର୍ଣ୍ଣ ରାସ୍ତା, ଇଥି ଯିବାର ଆସବାର ଲାଗି ସବୁବେଲେ ବିପଦ, ସବୁବେଲେ ନଜର ରହୁଛେ। ମା ବାପା ଛୁଆମାନଙ୍କର ଲାଗି ଛାଡ଼ି ଦଉଛନ୍, ପାଠ ପଢ଼ି ଯାଉଛନ୍, ଆସବାର ଜାଗା ତାଙ୍କର ଚିନ୍ତା ଛୁଆ ଉପରେ, ବହୁତ ଦୁଃଖ ଏଇଟା ଆଜ୍ଞା। ପଞ୍ଚାୟତ ବି ଯାଉଛୁ ସବୁବେଲେ, ଡାକ୍ତର ଯାଉଛୁ ସବୁବେଲେ, ସବୁବେଲେ। ଏଇଟା ଗୁଟେ ମାତ୍ର ରାସ୍ତା ଆମର, ଆଉ ଅନ୍ୟ ରାସ୍ତା କାହିଁ ନାଇଁ। କମ୍ ଟା ବି ଆମେ 1500ରୁ 2000 ପରିବାର ଅଛୁ, ଆଉ କେନ୍ସି କିସମ ବି ସୁବିଧା କରିଦେମୁ ଏଇଟା। ଦେଖୁନ୍ ଆଜ୍ଞା, ଏଇ ରାସ୍ତାର ଲାଗି ଆମେ ବାରମ୍ବାର ସରକାରକେ ଜଣାଉଛୁଁ। ସରକାର ଯେତେବେଲେ, ଆମେ କଲେକ୍ଟର ନିକେ ବି ତିନି ଚାରି ଥର ଗଲୁନ, କଲେକ୍ଟର ମ୍ୟାଡମ SDO ମାନେ ଏଇ ଡିପାର୍ଟକେ ଡାକିକିରି ଇଟା ଜଲଦି କର ବୋଲି କହୁଛନ୍। ଇଥିର୍ ଲାଗି ପଇସା ବିଲ୍ 2 କୋଟି 65 ଲାଖ 65 ହଜାର ଟଙ୍କା ସାଙ୍କସନ ବିଲ୍ ହେଇଯାଉଛେ। ଇଟା 3-4 ବରଷ ହେଲାନ, ଏସୁର ହେବା ପରୁର ହେବା ବୋଲି କହୁଛନ୍। ଆମର ଛୁଆମାନେ ଗଲା ଆଇଲା ବେଲେ ଥରେ ଦୁଇଥର ଆମେ ବୁଡ଼ି ଭିତରକେ, ବନ ଭିତରକେ ଉତରି ବିଲ୍ ଗଲେନ, ସେଥିର୍ ଲାଗି ଆମେ କେତନି କେତେ ଅସୁବିଧା ଥି ହଉଛେ। ରାସ୍ତାଟା ଜଲଦି ହେଇଗଲା, ଆମର ଇ ବନଲା, ବେଙ୍ଗମୁରା, ଗିଧା ଲୋକମାନେ ସୁବିଧାଟା ପାଇପାରତେ।